ଏଇଟା କେନର୍ ଭୁଜି ବୋଲଛ କେଁ? ତ ଫୁଲ୍ ଭିଡିଓ ଦେଖଲେ ସିନା ଜାନବ ନ। ଚାଲ, ଫୁଲ୍ ଭିଡିଓ ଦେଖ। ତ ହେଲୋ ଗାଇସ୍, ସବକେ ମୋର୍ ଜୁହାର। ମୁଇଁ ଭଲ୍ ଅଛେଁ, ତମେ ମାନେ ବି ଭଲ୍ ଥିବ। ତ ମୁଇଁ ଆଜି କେନକେ ବାହାରେ ନି ବୋଲଛ କେଁ? ମୁଇଁ ତ ଜାନିଛ, ସବୁଦିନେ ଖାଲି ଇଆଡ଼େ ସିଆଡ଼େ ଯାଉଥିସି, କେବେ ବି ଘରେ ଏଖା ନି ରହେ। ତ କିନି ମୁଇଁ ବିହା ଗୁଟେରେ ଆଟେଣ୍ଡ କରି ନି ପାରଲି, କାଏଁ ଯେ କି ମୋର୍ ଦେହ ଟିକେ ଖରାପ୍ ଥିଲା, ତ ମୁଇଁ ବିହା ଟିକେ ଆଟେଣ୍ଡ କରି ନି ପାରନି। ତ ସେଥିର୍ ଲାଗି କିନି ସେ ନିନି ଆଉ ସେ ବାବୁ ଘରେ ଆସିଥିଲେ କିନି ଗଲେ ହେଟେନ୍ ବେଲେ ବୁଝି ପାରୁଥିବ, ଯଦି ନି ବୁଝବାର୍ ବେଲେ କମେଣ୍ଟରେ ମତେ କହେବ। ତ କିନି ସେମାନେ ଆସିଥିଲେ ଗଲେ ହେଟେନ୍, ତ କିନି ମୁଇଁ ଗୁଟେ ଖାଲି ହାତେ ଯିମି କେଁ ବିହାରେ? ତ ଆଟେଣ୍ଡ ନି କରି, ତ ସେଥିର୍ ଲାଗି ମୁଇଁ ଖାଲି ହାତେ ଯିମି କେଁ ବନି ଆରୁ ମୁଇଁ ଯାଏସିଁ କିନି ଏମାନକେ କହେସିଁ କି ଗିଫ୍ଟ ଗୁଟେ ମୋର୍ ଲାଗି ବନ୍ଧେଇ ଆନିଦେ ବୋଲସିଁ। ଯେତେ ବଡ଼୍ ଗିଫ୍ଟ ଆନିଦେସନ୍ ଯେ ସେ ଘର୍ ଜାଗା ଏଖା ନି ଧରେ ନ, ଏତେ ବଡ଼୍ ଗିଫ୍ଟ ଗୁଟେ ଆନସନ୍। ତ ଆମେ ସିଧା ପଲେଇ ଆଏସୁଁ ତାକର୍ ଘରକେ, ସେମାନେ ଦେଖିକରି ଆମକେ ଏତେ ଖୁସି ଯାଏସନ୍ ଯେ ନି କହନ। ଆମେ ଯାଏସୁଁ ଆରୁ କିନି ସେମାନକର୍ ସାଙ୍ଗେ ଭେଟ୍ ଘାଟ୍ ହେସୁଁ, ତ ଆସିଥିସନ୍ ଆରୁ କିନି ଦେଖିକରି ଆମକେ ଯେତେ ଖୁସି ଯାଏସନ୍ ଯେ, ଏ ବାପରେ ନି କହ, ନିଜର୍ ଲୋକ୍ ବି ଏତେ ଖୁସ୍ ନି ହନ୍। ଆମେ ଏମାନକର୍ ସାଙ୍ଗେ କିନି ଏବେ ବି ଚିହ୍ନାର୍ ଜନାର୍ ହେଇଛୁଁ, ହେଲେ ଯେତେ ବଢ଼ିଆ କରି ଯେତ୍କି ଆମର୍ ସାଙ୍ଗେ ବଢ଼ିଆ ମିଶି ମିଲି କରି ରହେସନ୍ ଯେ ପୁରା ଆମର୍ ଖାସ୍ ଲୋକ୍ ଏକା ହେଇଗଲେନ, ତ ଆମକେ ବହୁତ ଖୁସି ଲାଗ୍ସି ଜାନିଛ। ତ ଆମେ ଯାଏସୁଁ ଆଉ କି ସେ ନିନିକେ ଆଉ ସେ ବାବୁକେ କିନି ମୁଇଁ ତ ବିହାରେ ଆଟେଣ୍ଡ କରି ନି ପାରେ ବୋଲସି, ସେମାନକେ କିନି ଇନେ ଏଖା କିନି ଗିଫ୍ଟ ଦେସି। ତ ସେମାନେ କହେସନ୍ କି ଏତେ ବଡ଼୍ ଗିଫ୍ଟ ଏଟା କାଣା ଅଛେ ଯେ ଏତେ ବଡ଼୍ ଗିଫ୍ଟ ଆନିଦେଇଛ ବୋଲସି। ତ ମୋର୍ ମନେ ଏଇଟା ମୁଇଁ ଆନିଦେଇଛେଁ, ମୁଇଁ ତ ବିହାରେ ଆଟେଣ୍ଡ କରି ନି ପାରି, ତ ସେଥିର୍ ଲାଗି ଏଖା କିନି ମୁଇଁ ଗିଫ୍ଟ ଆନିଦେଇଛେଁ ମୋର୍ ମନର୍ ଇଚ୍ଛା ଥି, ତ ତମେ ଏଇଟା କିନି ନିଅ ବୋଲସି। ତ ସେମାନେ ଦେଇକରି ଖୁସି ଯାଏସନ୍। ତ ଗିଫ୍ଟ ଦେଇ ସାରଲା ପରେ ଆମେ କିନି ଖାନା ଉନା ଖାଏସୁଁ। ଖାନା ଉନା ଖାଇ ସାରଲା ପରେ ସବୁ ପରିବାର ଏଖା ଖାନା ଖାଉଛନ୍, ଦେଖୁଛ କେଁ ଯେ ଦାଏଲ୍, ମାଂସ, ଏନ୍ତା କରି ବହୁତ ଆଇଟମ୍ ବନିଥିଲା, ତିନି ଚାରିଟା ଆଇଟମ୍ ବନିଥିଲା। ତ ଆମେ ଖାନା ଉନା ଖାଏସୁଁ, ସେମାନେ ଯେତେ କଥା ହେସନ୍, ଯେତେ ବଢ଼ିଆ କରି ଫ୍ୟାମିଲି ଅଛନ୍ ଯେ ନି କହନ, ଆମକେ ତ ବହୁତ ଖୁସି ଲାଗ୍ସି, କାଏଁ ଯେ କି ନିଜର୍ ଲୋକ୍ ବି କିନି ଏତେ ନି ମାନୁଥିବେ ଆମକେ ଯେତ୍କି ମାନସନ୍। ତ ଆମେ ଖାନା ଉନା ଖାଏସୁଁ ଆର୍ କିନି ସିଧା ପଲେଇ ଆଏସୁଁ କିନି ଘରକେ। ତ ଆଜିର୍ ଭିଡିଓ ଥିଲା ଏତେ, ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବ।